ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେ ଆପଣମାନଙ୍କର ଶୋଭିତ ଦାସ। ଆର୍ ଗୁଟେ ନୂଆ ଭିଡ଼ିଓ ନେ ବହୁତ ଦିନ ପରେ ଆପଣମାନକେ ମୁଇଁ ଶୁଇ କରି ଥଣ୍ଡା ନେ ଥୁଡ଼କି ଥୁଡ଼କି କରି ସ୍ୱାଗତ କରୁଛେଁ। ଆରୁ ତ ଆଜି ବ୍ଲଗ୍ ବନାବାର କିଛି ଏନ୍ତି କାରଣ ଏ ଯେ ଆମର୍ ଯେନ୍ ଛୋଟ୍ ବେଲର୍ 10 କ୍ଲାସ୍ର ସାଙ୍ଗମାନେ ସଭେ ଭାବିଛୁଁ ଦୁଆଝରକେ ପିକନିକ୍ କରି ଯିମା। ତ ଚାଲ ଦେଖମା କେନ୍ତା କାଣା ହଉଛେ। ଆରୁ କେତେ ଟାଇମ୍ ହେଲାନା ଏପଟେ ଦେଖିଦଉଁ, 7:56 ହେଇଗଲାନା। ତ ବାହାରମୁ। ତ ଏପଟେ ଶ୍ରିୟା ଦାସ ଶୁଇଛେ ତା। ଆରେ। ଏ ବୁଆ, 8 ବଜେ ତକ୍ ଶୁଏସି, 8:30 ପତେ ତାର୍ ସାଙ୍ଗେ ଲାଗମି ମୁଇଁ, ନହେଲେ ନାଇଁ କାନ୍ଦେ। ବୁଆ, ଦର୍ଶକ ବନ୍ଧୁ, ଶୀତ୍ ଦିନର୍ ସକାଲେ ପୁରା ଉଠବାକେ ଖଣେକ୍ ପରା ବି ଇଚ୍ଛା ନି ଲାଗେ। ଟାଇମ୍ ଦେଖୁ ଦେଖୁ ଆମର୍ 8 ବାଜିକରି 38 ମିନିଟ୍ ହେଇଗଲାନା। ଏବେ ଉଠବାକେ ପଡ଼ବା ନା, 8 ବଜେ ଯିବାର ଥିଲା, 8:38 ହେଇଗଲାନା। ଏନ୍ତା ଥଣ୍ଡା ଲାଗୁଛେ ଯେ ବୟା ହେଇଯିବ ବୋଲଛେ। ନାଇଁ, ନାଇଁ, ନାଇଁ ଖୁଲ୍, ନାଇଁ ଖୁଲ୍। ଗଲା ଦିନ ମୋର୍ ଠାନୁ ମାର୍ ନାଇଁ ଖା, ନାଇଁ ଖୁଲ୍। ଥଣ୍ଡା ଲାଗୁଛେ ମୋକେ। मौत को छू के टक से वापस आ सकता हूँ। बंद करो, हाथ जोड़ के मैं मोदी साहब से गुजारिश करता हूँ। ସୋ ଗାଇଜ୍, ଉଠବାଟା ଟିକେ ଲେଟ୍ ହେଇଗଲା, 10 ବାଜିଗଲା, ବାହାରବାର ପଡ଼ବା ଯେନ୍ତା କରି ବି, ନହେଲେ ହେବାଟେ ଗୁଏଲ୍ ଶୁନମୁ। ତ ଚାଲ ବାହାରମୁ। ଆରୁ ଇ ମାନେ ଇଟା ଦେଖ, ଭିଡ଼ିଓ ବନାମି ବୋଲଛେ ଯେ କୁକୁର ଇ ଲୋକ ଆସିକରି ଭେର୍ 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 ବୋଲିକରି ଡିଷ୍ଟର୍ବ କରୁଛେ। ତ ଇମାନକେ ସ୍କିପ୍ ମାରମା ଆରୁ ଚାଲ ବାହାରମା। अभी मजा आएगा ना भिड़ू। ତ ଦର୍ଶକ ବନ୍ଧୁ, ମୁଇଁ ଲଗେ ପଲେଇ ଆସଲି। ମୋର୍ ଅଜା ଘର୍ ଯେନ୍ ଯୌତୁକ ଦେଇଥିଲେ ମୋର୍ ବାପାକେ, ଘୋଡ଼ା ଗାଡ଼ି ନେ ପଲେଇ ଆସଲି। ଆରୁ ଇମନକେ ଦେଖ। ମକେ କାଣା ଦେଖୁଛୁ ଏ? ବାଟ ଦେଖା। ହାଇ ବୋଲ କା। ଦିନ ବେଲେ ଭେଟବାର ନି 10th ପରେ। ତ 10th ପରେ ବହୁତ ଦିନ ପରେ ଏଇଟା ଭେଟୁଛୁ ଆମେ, କେନ୍ତା ଲାଗୁଛି? ଭ୍ଲଗ ବନଉଛେ କେଁ? ମୁଁ ଫଟୋ ନଉଛେ। କେନ୍ତା, ଭଲ୍ ଭଲ୍ ତ? ଭଲ୍ ଭଲ୍, ଏକ ନମ୍ବର, ସବୁ ଭଲ୍। ପଢ଼ାପଢ଼ି କେନ୍ତା ଚାଲିଛି କହ? ପଢ଼ାପଢ଼ିର କଥା ନି କର, ହେଟା କହବାଟା। ଡକ୍ଟର, ଡକ୍ଟର, ଡକ୍ଟର ପ୍ରଜ୍ୱଲ ହୋତା। अरे हाँ भाई हाँ। ଟେଣ୍ଟ ଫେଣ୍ଟ ଗାଡ଼ା ଗାଡ଼ି କରମୁ ବୋଲୁଥିଲା ଯେ। ଗାଡ଼ମୁ ହେ ଯୋ। କେନ୍ ଲାଗି କଥା ମୁଁ ଚାଲ। କେନ୍ଟା ଟେଣ୍ଟ ଦୁକାନେ? ମହାରାଜ ଶ୍ରୀ ଫଟା। ପନିର ଆନି ପକାମୁ, ନେ ସତୁର ଲାଗି ମସରୁମ ଆନମୁ। ଆରୁ ହେନ୍ତି ଚିକେନ ଫିକେନ ବନାମୁ, ଭାତ ଦାଲ ତରକାରୀ ସବୁ ହେବା। ଚିକେନ କେନ୍ ବନାବା? ଚିକେନ ମୁଇଁ। ଆରି? ଖୁରିକିନା। ଖୁରିକିନା ମାଜବାର ଲାଗି। କଟାକୁଟି। କଟାକୁଟି ଗଲା ନା ରାହୁଲ? ଇ କାଣା କରବା ହେନ୍ତେ? ମୁଇଁ ଖାଇବି। ଆର୍ ପ୍ରତୀକ ଚାଲ ଘର ଯାଏ ହେନ୍ତେ ଖାଇ କରିଆ। ରାଜା କାଁ କରବା? ରାଜା ପରେ ବସବା। କେନ୍ତା ଲାଗୁଛେ ଆସିକରି? ଭଲ୍ ଲାଗୁଛେ, ଲେକିନ୍ ଖୁବ୍ ଟେନସନ୍ ଲାଗୁଛେ। ଇ ସଲେ ମଙ୍ଗଲ ଲାଗି, ଇଆଡ଼େ ଦେଖା, ଇଟା ମଙ୍ଗଲ ଲାଗି। ଏ ରାହୁଲ, ଖାଲି। କାଣା ପ୍ଲାନ୍ ଅଛି ଆଜି? କାଣା ପ୍ଲାନ୍ ଅଛି ଆଜି? ହେଁ? କାଣା ପ୍ଲାନ୍ ଅଛି? ଖମ୍ବା ଦୁଇଟା ନାଇଛେ। जोर जोर से बोल के लोगों को स्कीमें बता दे। ଆଉ ଚିକେନ ଖାଇବା ଲୋକ ଲାଗି ଚିକେନ, ଭେଜ ଲାଗି ଭେଜ। ଆଉ ସିଗାରେଟ୍ ଫିଗାରେଟ୍ କା ଚଲସି କି ନାଇଁ ଚଲେ? କାନ୍ ନି ଚଲେ ବୋଲେ ନାଇଁ ଆନା। କାଜି କାମର ଦିନେ ଗୋଟେ ଡକ୍ଟର ଅଛନ୍, ହେଥିଲାଗି ନାଇଁ ଚଲେ। ନାଇଁ ଦେଖା, ନାଇଁ ଦେଖା। ବହୁତ ହି ଦେଖା ଭାଇ, ଦେଖା ଭାଇ। ଆସିକରି ସବେ ଡକ୍ଟର, ଡକ୍ଟର ହଉଛେ ଭାଇ। ଭାଇ, ନିଟ୍ ପାଇଛ। ହେଟା ତ ସିଓର ନା। କାଣା ବାବା? ଜୟ ଜଗନ୍ନାଥ, କେନ୍ତା ହାଲଚାଲ? କେନ୍ତା ହାଲଚାଲ? ଭଲ୍ ଭଲ୍ ନା ବାବା। ହଁ, ହଁ, ଚାଲ, ଆସ, ଆସ, ଆସ। ରଖିଲାଗ ଏଟା, ରଖିଲାଗ। କାଣା ରଖିଲା ଭାଇ, ଧର। ଏ, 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 କଣ ରଖିଲା, ଧର। ରଖ ଆଡ଼େ। ଉଠ। ଏନ୍ତା ରଖିଦେବି, ହାଁ? ଗୋଟେ କାମ କର, ଓକିଲ ମାନେ ଆମର କ୍ଲାସ୍ ସୁନ୍ଦର ହେଲେ ଅଛନ୍, ସେମାନକେ ଦେଖିନା ଅଟା ହଲବା କନ। ସବସ୍କ୍ରାଇବର ମାନେ ଜେଲସ୍ ହଉଛନ୍, କେନ୍ତା କର୍ମା? ହେଁ? କୁଆଡ଼େ? 3.5K ଥିଲେ, ଏବେ 2090 ଅଛନ୍। ଦେଖିକିନା ରେ ବାବୁ, ମନୋଜ ତୋକେ ଜେଲସ୍ ହଉଥିବା ନା। ସବେ ସବସ୍କ୍ରାଇବ କର। କେନ୍ ଚ୍ୟାନେଲ୍? ନୂଆପଡ଼ା କମେଡି। ନୂଆପଡ଼ା କମେଡି କେ। A few moments later. ତ ଇନ ଆମେ ସବୁ ସାମାନ ମାନକେ ପଛବାଟ ରଖି ଦେଇଛୁ ସାର୍ନୁ। ଆବେ ନାଇଁ। ଆରୁ କେତେ ଆରୁ ପେଟ୍ରୋଲ ସରାମୁ ବୋଇଲୁ, ଆରୁ ତାରପରେ ଭାବନୁ ଯେ ଶିବା ବାବା ଗାଡ଼ି ଧରି କରି ଆସୁଛି, ତାର ଗାଡ଼ିରେ ପଲାମା, ଆରୁ ପେଟ୍ରୋଲ ବି ବଚବା, ଆରୁ ଠିକ୍ ବି ହେବା, ଯିବା ଏନ୍ଜୟ କରି। କ୍ୟା ବୋଲଛି? ତିନ୍ କୁଟି ଭାଇ, 3 କୁଟି ପେଟ୍ରୋଲ ଅଛେ ତୋର ଗାଡ଼ିରେ। ଆରେ କଞ୍ଜୁସି। बात तो सही है। दौड़ना तो पड़ता है। ହେଥିରେ ଭାଇ ମୁଇଁ ଭୁବନେଶ୍ୱର ଯିକରି ପଲେଇ ଆଇମି। ତ ଗାନା ଫାନା ବାଜୁଛେ, ଦେଖମା କାଣା ଏନ୍ଜୟ କର୍ମା ଆରୁ। ଠିକ୍ ବନି ଥ। ଇନ ମୁଇଁ ପ୍ରଜ୍ୱଲ କେ କେତେଟା କ୍ୱେଶ୍ଚିନ୍ ପଚରାମି ଯେ ଫାର୍ଷ୍ଟ କ୍ୱେଶ୍ଚିନ୍ ହେଲା, ଆଜି ପିକନିକ୍ ଲାଗି କାଟା ରେଡି ହେଇଛେ ବାବା? ରେଡି ଭାଇ, ସବୁ ସ୍ପଣ୍ଟାନିୟସ୍ ହେବା, ଇନଷ୍ଟିଙ୍କ୍ଟ ରେ ହେବା, ହେଲା। ମୋର ପୁରା ମୁଇଁ ଏନ୍ତି ରେଡି କରିଛେ, ପୁରା ବାଲ୍ ଚେକ୍, ଝାଡ଼ା 10 ଥର ଯାଇଛେ, ପୁରା କୁତି କରି ଖାଇମି ବୋଲିକରି। ଆରୁ ହେଲକେ ଦେଖାଯିବା କାଣା ହଉଛେ ଯେ। ତ ଚାଲ ଦେଖାଯିବା। ଆରୁ ମୋର କାଜେ ସ୍ପେଶାଲ ମସରୁମ ବି ଆସୁଛେ, ଦେଖ କାଣା ହଉଛେ ଆରୁ। भारत माता की। सभी दादा की जय। ब्लॉगर दादा की जय। ନୂଆପଡ଼ିଆ କମେଡି କି। କାଣା ହଉଛେ? ଲାଟ୍ରିନ୍ ଖୋଲା ମାରି ଦେଖୁଛେ। ଏ ଭାଇ, ଗାଧା ଗୁଧି କରବା ନା, ଚାଲ, ମିଶାମୁଶି। ଇଟା ନୂଆ ବଲ ସବ୍ କେକ୍ ନାଇଁ ମଗେଇଛନ୍ ନା ରେ ବାବୁ। ହଁ। ଏଇ! ଏଇ! ତ ଆଜ୍ଞା, ଇନ ଆମେ ସବକର୍ କାଜେ ଟିଫିନ୍ ଆନବାଟା ଭୁଲି ଗନୁ। ତ ଡୁଆଝର ଯାଉଛୁଁ ଆର୍ ପାରେ, ଆରୁ ସବକର୍ ଲାଗି ଟିଫିନ୍ ଆନିକରି ଆସ୍ମୁ। ତ ଆପଣମାନେ ବି ଏନ୍ଜୟ କରନ୍ ଫୁଲ୍ ଭିଡ଼ିଓ ଆର୍ ଲାଇକ୍ କର। ଦାଦା, ବାନ୍ଧି ଦିଅ ଦାଦା। ଦାଦା, ଭରୁଛ କେଁ? ଭଲ୍ ଦାଦା। ଏଟା କେନ୍ଥିର୍ କାଜେ କି ଏଟା? ଏଟା ସବକେ ଟିଫିନ୍ ଦେବାର୍ କାଜେ ଦା। କେଣା ଟିଫିନ୍ କେଣା ଅଛେ? 20ଟା ଦେଇ ଦେଇଥା ଦାଦା। ଭୋକା ଶୋଷା ଲୋକମାନେ ଅଛନ୍, ସବକର୍ କାଜେ ଟିଫିନ୍ ନିଆ ହଉଛି। ଚନା କମ୍ କମ୍ ଦଉଛ ପର୍ ଲାଗୁଛେ ଦାଦା। ଚନା କମ୍ ଦଉଛ ପର୍ ଲାଗୁଛେ। ହଏ। गजब बेइज्जती है। ଇଟା କେନା କରବ? ଜାଣା ନାଇଁ ଗଲି ନା ମୁଇଁ, ତମେ କେତେ ଜାଣବ? ହଁ, ହଉଛ ଆଡ଼େ। ନାଇଁ ଗନି କରି ରଖିଦେଇଛି। ଦୁଇ, ତିନ୍, ଚାର୍, ପାଞ୍ଚ, ପାଞ୍ଚ, ସାତ, ଆଠ। ତ ଆଜ୍ଞା, ଆପଣମାନେ ଦେଖିପାରୁଥିବେ କେନ୍ ପ୍ରକାରର ଜାଗା। ଓହୋ, ମନ ପୁରା ଜବରଦସ୍ତ ବିଛଳିତ ହେଇଯାଉଛି। ତ ଆପଣମାନେ ବି କମେଣ୍ଟ ସେକ୍ସନ ନେ କହନ୍ କି ଆପଣମାନେ ଆପଣଙ୍କର ଫ୍ୟାମିଲି ସାଙ୍ଗେ କେତେ ଥର ବଣଭୋଜି ପିକନିକ ଯାଇଛନ୍, ତାକି ଆମେ ବି ଜାନି ପାରମା। ଜରି, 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 ଜରି। ଇ ଖୋଉଥିଲା କିନି, ମୋକେ ଦେଖଲା କିନି ଚୁପ୍ ପଡ଼ି ଦିଛି। ଠିକ୍ ଅଛେ ବାବା, ଏକ ନମ୍ବର କାମ। ତାହେଲେ ତ ଆଗରେ ଭୁଜି ନାଇଁ କରବାର କିନି ଗା। ତୋର ଥିରେ ବହୁତ ଲାଇକ୍ ଆସବା ହେଲା। ଚପଲ କି ପିନ୍ଧିଛ ଗା? ବୁଆ। ଚଉଲ କେଜି ତ। ବାକି ସବୁ କେଜି ତଲୁ ଆନମା। ଆ କର। ଗୋଟେ ବାହାରଲା। ଟିକେ ପରା ଘିଚି ଦେ। ରହ ବେ, ଖାଇବା ପରେ ଗା ହେନ୍ତି କରି କରବ ଗା? ଖାଇଲା ପିଲା ହାତ ଧୁଇ ଗଲ, ମଜା। ହିନ୍ଦୀ ମାଷ୍ଟର? ଶ୍ୟାମ ମାଷ୍ଟର, ଶ୍ୟାମ ମାଷ୍ଟର। ନାଇଁ, ନାଇଁ, ଆଉ ଗୋଟେ ପରେ ଯେନ୍ ଆସଲା। ଲକ୍ଷ୍ୟ ହତ୍ୟାରକେ ଡାକିଥିତୁ କେଁ? ଡାକିଥିତୁ ବାବା। ଦିଦି, ଦିଦି, ଖାଇବାର କାଜେ। ଆରେ, ସେ ମୋଟାଟା ଗୋଟେ ଥିଲା। ଅଛନେ। କାଁ ବୋଲଛେ? ମ୍ୟୁଜିକ ସାର୍ କେ କହିଦେବି, ମ୍ୟୁଜିକ ସାର୍ କେ କହିଦେବି ନି କହୁଥିଲା। ତୋର ହାତ କେନ ବାଜୁଛି ରେ? ଜନ୍ମର ଭୁକା। समझ रहे हो? समझ रहे हो आप? समझ रहे हो ना? ମାଲ ବାର ଲାଗୁଥିବା। ଗୁଦୁଲ ଗାଦୁଲ ଲାଗୁଛେ। ए हे, रहा नहीं जाता, तड़प ही ऐसी है ना। ପେନ୍ ଗରମ ରେ। अच्छा, हमको सिखा रिया है। ଭାଇ, କାଣା କରୁଁ ଭାଇ? ଭଲ୍ ନାଇଁ ଲାଗବା, କେନ୍ଟା କେ ମଦୁଆ ମାନଙ୍କର ବହୁତ ଲାଗେ। ତାସ୍ ପିଟୁଛ ଯେ। ପଇସା ବି ନି ନା ଭାଇ, ତାସ୍ ନି ଖେଲି ପାରୁ। ପଇସା ମୋର ଆଡୁ ନମଲାର ଚಡ್ଡି। ମୋର ଆଡୁ ନମଲାର ଚಡ್ଡି ବାବୁ। ଆଇଫୋନ ଆସି। ଭାଇ, ସୁନାର ଘଡ଼ି ପିନ୍ଧୁଛୁ, ସେ ସାଇଡ୍ କେ ଯା ବୋଲଛେ ଆରେ। ଏନ୍ତା କରିବୁ ତ ଭାଇ, ଏନ୍ତା କରିବୁ ତ। भाई, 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 सोने से भी महंगा है भाई, मेरा बाप का घड़ी है। ସିରିୟସ୍ ବେଲା, ତୋର ମା କାନ୍ଦାର ଖୁବ୍ ଶିଖା ଦୋକେ। ଲାଇଟ୍ ଲଗେଇଛୁ ନା? ଦେଖିକିନା ଆଗର କାଲର ଲୋକ ଘର୍ ନେ ପଶଲେ ଏନ୍ତିଟା ହେଇଯାଉଛି। ଭୁଜା କପଡ଼ା ନେଇ ଦେ ତ। ଭୁଜା କପଡ଼ା ନେଇ ଦେ। देखा आपने लापरवाही का नतीजा है। କ୍ୟା ହଉଛି ରେ? ଦେ, ଉଡ଼ଲେ ଦେ ପୁରା କେ। କେନ୍ଟା ଏଟା? କେନ୍ଟା ହେଲା? କେନ୍ଟା ଦେଖୁଛୁ? କେତେ ହେଲା? 2 ମିନିଟ୍ ହେଇଛେ ରେ। 2 ମିନିଟ୍ କେନ୍ତା ହେଇଛେ? ଅଧିକା ହେଇଛେ କେନ୍ତା କି? 3 ମିନିଟ୍। ଢାକ୍, ଢାକ୍। ଭୁଲ କାନ ଏଟା କା ହଉଛି? ଏକା ସାଙ୍ଗେ ପକେଇ ଦେଇଛ ହୋଟେଲ ଲାଗି। ହଁ, ଥୋ ଭାଇ, ଟିକେ ଗ୍ୟାପ୍ ଛାଡ଼ିଥା। ଭାତ ବାହାର କର, ଆଉ ହେଟାକେ ଟିକେ ଏନ୍ତା ଦବାଅ, ଯଦି ହେଇଗଲା ବେଲେ ଭାତ ହେଇଗଲା। ନୂଆ ଜିନିଷ ଗୋଟେ ଶିଖଲୁ ବାବା। ପେନ୍ ସର୍ଟେଜ, ପେନ୍ ସର୍ଟେଜ ହେଇଗଲା। ହଁ। ବାହ, ରୋଗ ରୋଗ ହଉଛି ରେ ବାବୁ। वालेकुम अस्सलाम भाईजान। ଆଲ୍ଲାହୁ ଆକବାର। କଣା କରୁଛୁ? ଅମ୍ଲାନ ଏକ୍ସପିରିଏନ୍ସ ଅଛି, କଣା କରମା। ଉଲ୍ଟି ଯିବା। ଟଏଲେଟ। ଖୁସି ଯିବା। ଇବା ଟିକେ ଦେଖ। ଏ ବାବା, କାନ୍ଦର ଯାସୁ। ଲାଜେଇ ହେଇଗଲା ବ୍ଲଗର। ଦେଖ ବାବା, ପାରମି କେଁ? ତୋର ସବସ୍କ୍ରାଇବର ରେଡି ଅଛନ୍ ତ? ଶୁଙ୍ଘବା ଲାଗତି। खत्म। बाय बाय, टाटा, गुड बाय, गया। ମୋନା, ଏଥିରେ ଆମର ଷ୍ଟେପ୍ ଦିଆ ହେଇଥିଲା, ମନେ ଅଛି? କାଟଲୁ, କାଟଲୁ। ଖଟା ଲାଗି ବସ, ଖଟା ଲାଗି। ବସ। ବାଜ୍ୟ ପିଲା ଗୋଟେ। ବାଜ୍ୟ ପିଲା ଅଟେ। औरत का चक्कर बाबू भैया, औरत का चक्कर बहुत बेकार होता है। ଏଟା ଘୁଚି ଦିଅ ଗଛ ନେକା। ଏଟା ଘୁଚି ଦିଅ। ମୋନା। ଚାଲ, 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 ଚାଲ। ହଁ, ଚାଲ। ଭିଡିଓ ବନାଉଛି ତ। Let's dance, baby. କିଆ ଦେବି ଆର ପାଉଡର? ପାନି ଫାଜିଲ ଯାସି, ମୁଇଁ କହୁଥିଲି କି ଆଗେ ଧୁଇ ଦିଆ ତାପରେ ଇଏ କର ବୋଲି। ଧୁଆ ହେଇଥିଲା ନା ପରେ? ହେ ଗା। ଗୁଟେ ଜଣ ଖାଲି ଗୁଟେ ଥର ଆକ୍ଟିଂ କରିପାରବା। ହଁ, ହଁ। ନାଇଁ, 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 ନାଇଁ। ହଁ, କହିଥିଲି କି ନାଇଁ, ସତ୍ୟ କରାଇବ। ଜାନା ପଡ଼ା ରାଜ କଲା, ପିଲା ଷ୍ଟାର୍ଟ କର। सबको मौका मिलेगा, बराबर मिलेगा, बस, ହେଇଗଲା। ଇକ୍ୱାଲିଟି। କିଏ ଫାର୍ଷ୍ଟ କିଏ? ଆରେ, ଆଦ୍ୟାଶା। Rock paper, rock paper. ହେଲା, ମହେନ୍ଦ୍ର, ହେଲା। 3, 2, 1, ଗୋ। 3, 2, 1, ଗୋ। 3, 2, 1। ସାଙ୍ଗ ସାଙ୍ଗ ଖେଳିଲେ ତ ଦାରୁ। ସାଙ୍ଗ ସାଙ୍ଗ ଖେଳିଲେ ଦାରୁ। ହଲେ। यार, मेरे को तो ऐसा धक धक हो रहा है। मेरे को भी हो रहा है। ତୁଇ ଆଡ଼େ ବାବୁ। 3, 2, 1, ଗୋ। ଶ୍ରେୟାଂଶ, ଶ୍ରେୟାଂଶ, ଶ୍ରେୟାଂଶ। ତମେ ଆକ୍ଟିଂ କରିବ କି କାଣା? ଆଜ୍ଞା, ତମକେ ଦେମୁ। ଯା ରେ, ଯା, ଯା। ଯା, ଯା, ଯା। तोड़ दे दुश्मन की नली। ନଲି। ମ। ଆମେ। ମ, ମ, ମ। ମା, ମା। ମା ଜୟଗନ, ମା ଜୟଗନ କାଣା? माँ तुझे सलाम। चले, एक काम कर, 200 रुपया दे और 50 रुपया काट ओवर एक्टिंग के वजह। ଅଛେ ବେ ମୁଭି। ମାଲାମାଲ ୱିକଲି। ଆ। ହିନ୍ଦୀ ହେ କି ଇଂଲିଶ ହେ ପହଲା? ଆ। ଗଲା। क्या करूं? ଏ, ଟାଇମିଂ କିଛି ରଖମୁ ନା? ଅବଭିୟସଲି ରଖ। କହ ହିସାବରେ, ମୁଇଁ ଏ, କାହା କହିଲି? 30 ସେକେଣ୍ଡ। 30 ସେକେଣ୍ଡ। ମୁଭି କି ୱେବ ସିରିଜ? ମୁଭି। ଏକ ସେକେଣ୍ଡ, ଏକ ସେକେଣ୍ଡ। ତ ଭାବବାର ଲାଗିଯିବା କେତେ? ନାଇସ୍। କେନ୍ତା ଲାଗୁଛେ? ଏ, ଅଟକ ବେ। ନୋ, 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 ନୋ। ଦେ, ଆରେ ଜନା ପଡ଼ବା ନା। କେନ୍ତା ନା? ସିଷ୍ଟାରାମ। ଆଉ ଗୋଟେ ଟିକେ। ହେଲା। ନାଇଁ, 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 ଆଉ ଗୋଟେ। ଆରେ କଥା ହେବାର ଅଛି ତୋକେ ନା? बाद में कॉल करने से क्या बोलेगा? ଇଟା ପିଲାମାନେ କବାଡି ଖେଲୁଛନ୍। तू डैश मार। Once more, once more. O, camera angle ରେ ବାବୁ, ନାଇଁ ପାଇ ହଉଛି। ଯାହା ହଉ, ଏଟା। ଖା, ଖା, କ୍ୟାମେରାକେ ଦେଖି ନାଇଁ ଖାଇବା ନାଇଁ। बहन डर गई, बहन डर गई, बहन डर गई। ଧୁଆ ଧୁଇ କାମ ଚାଲିଛେ। ଗୁଟେ ପିଲା ଦୁହୁଥିଲା ଆର୍ ଭାସି ଗଲା ମଝିନେ। ଏ ଭାଇ, ବଚେଇଛେଁ, ଗଞ୍ଜକେ ବଚେଇଛେଁ। ଗଞ୍ଜ ତୋକେ ବଚାବା। ଧର, ଧର, ଧର। ଏତି ଫୋନ ଧରିଛୁ କେ ପକେଟ? ଫୋନ ତ ଦେବାର ଅଛି ବୋଲେ। ନାଇଁ ପଡୁ ଗା, କାଁ ହଉଛୁ? ଦେଖ ରେ ଭାଇ। ମୋର୍ ବୁଆ ବି ନାଇଁ ବଚି ପାରେ ଭାଇ। ଏ, ହେନ୍ତି ନି ବୋଲବୁ। ନାଇଁ ବଚି ପାରବି। ଜାନଛୁ ନା ପହରି କାଟି? ଭାଇ ପୁରା। ଇଟା ଦେଖ। ଏଇ, ଆତ ଦୋ ହେଲା। ଦେଖ ଦେ, ଦୌଡ଼ି, ଦେଖ ଦେ, ବାଟକେ, ଦେଖ। ଭରତର ପିଲା। ସାବୁନ ଲଗା ରେ ଗୋଟେ ଧୁ। ଦେ, ଦେ, ଏଟାକେ ବୁଡ଼େଇ କରି ବାହାର କରିଦିଅ। जिंदगी में बहुत कुछ करनी, बात करना बाकी। ବ୍ରଶ। ଏ, ମୁଇଁ ଆବାର ଅଛି। ଥଣ୍ଡା ନା କା? ବାବୁ, ମୋର ସାଙ୍ଗ ଦର୍ଶନ। ବ୍ରଶ ଟିକେ ଦେ ତ। ମୋର। ପାଣି। ଏଇ, ଏଇ, ଦିଶଲା କା? ଆଜିର ଭୁଜି କେନ୍ତା ଲାଗଲା ହୋ? यही नहीं, अभी और सुनिए। ଟୁଙ୍ଗ ଟୁଙ୍ଗ ବାଜେ, ଟୁଙ୍ଗ ଟୁଙ୍ଗ ବାଜେ। भारत माता की जय! साइना पाणिग्राही की जय! ଇନକିଲାବ ଜିନ୍ଦାବାଦ! ଏଇ ଆୟୋ। ଷ୍ଟୋରିରେ ମେନସନ୍ ମାରି କରି ଦେବୁ। ଦେବି, ଦେବି, ଚିନ୍ତା। ये क्या हो गया? ओ!